ହ୍ୟାଲୋ ଗାଇସ୍, ନମସ୍କାର, ଜୟ ମା ସମଲେଇ। ଆପଣମାନକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ମୁଇଁ ହେଉଛେଁ ମିଲି ପୋଡ଼। ମୁଇଁ ନ୍ୟୁ ଦିଲ୍ଲୀ NCRରେ ରହୁଛେଁ। ମୁଇଁ ମୋର୍ ବ୍ଲଗ୍‌ରେ କୁକିଂ ଭିଡ଼ିଓ, ଟ୍ରାଭେଲିଂ ଭିଡ଼ିଓ ମାନେ ଡାଲମି। ପ୍ଲିଜ୍ ଆପଣମାନେ ସପୋର୍ଟ କରୁନ୍। ଘରର୍ କାମ୍ ଧାମ୍ ସାରିକରି ଭିଡ଼ିଓ ବନାବାର୍ ଲାଗି ଆମେ ପାର୍କକେ ବୁଲି ଗଲୁ। ଆଜି ମୌସମ ବି ଠିକ୍ ହେଇଛେ, ରାସ୍ତା ବି କ୍ଲିନ୍ ଅଛେ, ଟ୍ରାଫିକ୍ ନାଇନ। ରାସ୍ତାରେ ଫୁଲ୍ ଗଛ୍ ମାନେ ବଢ଼ିଆ ହେଇଛେ, ଭଲ୍ ଲାଗଲା ତ ଧରିକରି ଗୁଟେ ଆସ୍ନୁ। ଏବେ ଆମେ ପଲେଇ ଆଇଲୁ ପାର୍କକେ। ଏବେ ଟିକେ ବୁଲାବୁଲି କରୁଛୁଁ ପାର୍କରେ। ମୌସମ ବହୁତ ସୁନ୍ଦର ହେଇଛେ, ପାର୍କ ଦେଖୁନ୍ କେତେ ବଢ଼ିଆ ଦେଖା ଯାଉଛେ। ସେଲଫି ଦୁଇ ଚାରିଟା କାଢ଼ି ହେଲି, ତାପରେ ଝୁଲା ଝୁଲବା ଲାଗି ବସଲି। ବାବୁ ମତେ ପଛଆଡ଼ୁ ଝୁଲା ଝୁଲଉଛେ। ଝୁଲା ଝୁଲବାକେ ଭଲ୍ ଲାଗୁଛେ, ଛୁଆ ଦିନର କଥା ମାନେ ମନେ ପଡ଼ଲା। ଝୁଲା ଝୁଲି କରି ସାରଲା ପରେ ଏବେ ବସିଛୁଁ ଆମେ ଆଇସ୍କ୍ରିମ୍ ଖାଇବାର୍ ଲାଗି। ମଟକା ଆଇସ୍କ୍ରିମ୍‌ଟେ, ଚୋକୋବାର ଆଇସ୍କ୍ରିମ୍‌ଟେ ଦୁଇଟା ଆନଲୁ। ବାବୁ ଚୋକୋବାର ଖାଉଛେ, ମୁଇଁ ମଟକା ଆଇସ୍କ୍ରିମ୍ ଖାଉଛେଁ, ତାର୍ ବାପା ବସିକରି ଭିଡ଼ିଓ ବନଉଛନ୍ ଆମର୍। ମଟକା ଆଇସ୍କ୍ରିମ୍ ବହୁତ ଭଲ୍ ଲାଗୁଛେ, ଇନ କାଜୁ, ବାଦାମ ସବୁ କିଛି ପଡ଼ିଛେ। ଦେଖ, ଆଜି କାଫି ବଢ଼ିଆ ଲାଗଲା, ବହୁତ ଏନ୍ଜୟ କଲୁ। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ।